ଆମେ ଫେର୍ ଗୁଟେକେ ଜାଗାକେ ଦେଖିଯିମା, କେନ୍ତା କେନ୍ତା ପିକନିକ୍ ମନା ହଉଛେ ଯେ ନୂଆ ବରଷକେ। ପୁଆ, ଏଟା ଘର୍ ବି ବନେଇଛ କାଁ ବୋଇଲେ? ହଁ, ମଜା ଆଏବୋ। ପୁରା ଜଙ୍ଗଲ ଭିତରେ ଭାଇ ହୋ। ଜଙ୍ଗଲ ଭିତରେ। ସବସ୍କ୍ରାଇବ କର, ଲାଇକ୍ କର। ଚିକେନ ମଟନ ହେଇଗଲା ଏଇଟା। ବବା, ଇଆଡ଼େ ଟିକେ ଦେଖ ହୋ। ହେନ୍ତା କେନ୍ତା କରସ ହୋ? ମୁହଁକେ ଲୁକାବ ଯେ ହେବା କେଁ ହୋ? ଏଇଟା କାଣା ହୋ? ଖତରା ହୋ, ଛାଟି କା ଏଇଟା? ଖତରା ରୁଟି ବନଉଛ ବୋ। ଦେଖ, ଏଇଟା ଗୁଟେ ଶୁଇଛେ ତାଲି। ନୂଆ ବରଷ ଭଲ୍ ହେବ। ଚିକେନ ପକୋଡ଼ା। ସେ ବଏଲର ମାନକୁ ଭିଡ଼। ତମେ ଡନ୍ ମାନେ ସବୁ ଅଛେ କେଁ? ସେ ବଏଲର ମାନକୁ ଭିଡ଼ ପଡ଼ିଗଲା ଯେ ହୋ। ହଁ, ହଁ। Hello guys, hello guys, like. Mutton chicken ଚାଲିଛେ ଏଇଟା। ପୁରୀ ଟିକେ ଖାଇ ଦେଖମା, କେନ୍ତା କେନ୍ତା ଟେଷ୍ଟ ଲାଗ୍ବା ଯେ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ଝୋଲ୍ ଝୁଲା ହେଲେ ଟିକେ ଭଲ୍ ଲାଗ୍ବା ଯେ। ବାବୁ, ଇଆଡ଼େ ଟିକେ ଦେଖ ବୋ, ମାଛି ଗହଡ଼ୁ। ଭଲ୍ କରି ମାଛି ଗହଡ଼ ବୋ। କେବେ ଆଦେ ମାଛି ଗହଡ଼ି ଥିଲୁ କି ନି? ହଁ, ଭଲ୍ କରି ଟିକେ ଗହଡ଼। ମାଂସ ମାଂସ ସବୁ ଛୋଟ ଛୋଟ କରବ। ଛୋଟ କରି କାଟ। ବଲିଆ ଜୁରି କାଟ। ବଲିଆ ଜୁରି କାଁ ହୋ ଏଟା? ବଲିଆ ଜୁରି ହୋ। ରେକର୍ଡ କାଟୁଛ, ହଁ? ଇଟା ଦେଖାବୋ ତେଜିଟା। କ୍ୟା ଡାବା ଟାଣିଛୁ? ଖୋଲିନି ନ। ଏଟା କାଣା ପିଲେ, ଚିକେନ ପକୋଡ଼ା? ହଁ, ଠିକ୍। ଚିକେନ ଝୁରି। ଏ ସୋମିନା, ତୋରଟା ଦେଖ। ଏଇଟା ଝୁରି କେ? ଚିକେନ ଝୁରି। ଚିକେନ ପକୋଡ଼ା। ଆମର ଆଡ଼େ ଦେଖାବୋ, ଦେବଗାଁ ଟିକେ ଟିକେ। ଏ ବୁଆ, ଏଟା କାଣା କରୁଛୁ ରେ ବାବୁ? ଇଏ। ହେଟା କିଏ ଗୁଟେ ତଲମୁଡ଼ କରିଦେଇଛେ। ଏ, ଦେଖନ ହୋ ଇଆଡ଼େ। ଏ ପୁଆ। ତମେ ଟିକେ ଲେଟ୍ କେ ଆଲ ହୋ, ଚିକେନ ପକୋଡ଼ା ହୋ। ଏ ମତେ ଚିକେନ ପକୋଡ଼ା ଦିଅ ରେ। ମତେ ଦିଅ, ମତେ ନାଇଁ ଦେବାର୍ ତେ। ଏଇଟା କାହାରଟା? କେହେନି ଖାଇବାର? ମୁଇଁ ଖାଇମି କେଁ? ସୁହନଟା, ସୁହନ। ନୂଆ ବରଷ ଭୁଜି ଏନ୍ତା ହେସି ହୋ, ଏଇଟା ଦେଖୁଥ। ଏନ୍ତା ଗଗା ଗଗଉଛନ୍ ଯେ କହନି ନ। କାଣା ଦେଲି? ଆମେ ବାବୁକୁ ଟିକେ ପଚରାମା। ଏ ବାବୁ, କିଏ କହେବ ବୋ, କହେବ କାଇଁ ନୂଆ ବରଷ କାଁ କରି ହେସି ଯେ? ଆବୋ, କହେବ କାଁ କିଏ? ତୁଇ କହେବୁ? ଆବୋ ଯେ ଇ ନୂଆ ବରଷ ଦିନ ଯେ ଇଟା ଆଜ୍ ସମାରେ ଯେ ଇଟା କେନ୍ତା ଚିକେନ ମଟନ କାଣା ମାନେ ବନେଇଛ ବୋ? ଆମେ ନି ଜାନୁ, ସମାର ସୁର କିଛି ଆର୍ କେସୁ ନ। କାଁ କରି କେଚବ? ସମାର ଦିନେ ଟିକେ ଅଲଗା ଦିନଟେ ହଉଛେ ବୋ। ସମାର ନୂଆ ବରଷ କିଏ ଇ ଦିନେ ଭଲ ଲାଗି କିଏ କହେଲା? ଆଁ? କାଁ ବୋଇଲୁ, କାଁ ବୋଇଲୁ, ଆର୍ ଘାଏ କହ। ସମାର ଦିନ କେ ଇ ଦିନେ ହେବାର୍ ନି ଥିଲା ଏକା। ସମାର ଦିନ କେ ନୂଆ ବରଷ ଦିନଟା ନି ଆବାର୍ କଥା। ହଁ। ଏ କଡ଼ା କଥା କହୁଛ ବୋ। ହଁ, ହଁ। କେତେ ପଟ୍ ଖାଉଛି ଏ ପା, ଇଟା ଦେଖ, ଇଟା ଦେଖ, ଇଟା ଦେଖ, କେତେ ଇଟା ପୁରୀ, ଇଟା କେତେ ପୁରୀ ଦେଖ। ଆମେ ଖାମୁ, ଦେଖି ଆସ ଇଆଡ଼େ। ହଁ, ଇଟା ଦୁଇ ଲୋକ୍ ଖାଇବେ ହୋ, ମୁଇଁ ଏକଲା ଖାଇବା କାଁ ବୋଲଥିନି। ହୋ। ସାବାସ୍। ସରଲା ହୋ, ଇନର୍ ଭୁଜି। ଯାସୁନ ଆର୍ ଗୁଟେ ପାର୍ଟିକେ ସୁଟିଂ କରି। ଗୋଟେ ପାର୍ଟି ମାନେ ଇଟା ନୂଆ ବରଷ ମାନୁଛନ୍ ଯେ ଚାଲିଛେ, ଇଟା ବି ଭୁଜି ବାଗିର୍ ଲାଗୁଛେ। ଖଲି ଦନା ଦିଆଦି। ଏ ଡେବ୍ରି ହାତେ ଖାଉଛୁ। ଇବା, ତମକେ ତୁନ୍ଦୁରା ନି ଦେବାର୍ ତାଲି କାଁ? ତମେ ଖାଇ, କାହିଁ ଯିବ ପିଲେ? ଭାତ ଖାଇ। ତମେ ଖାଇଲ ନା? ବସରେ ଖାଇବ ବୋଲେ। ହେ, କେନା କର? ଇଏ ଫାଇନାଲି ଆମର ଶିକାର ତ। ଭଲ୍ ପାଗ୍ କରିଛ କାଁ ବୋ? ଏ ଭଜା କେ ନି ଅଡ଼ା ଗୋ। ସେ କଲିଆ ଭଜା କେ। କେତେଟା ହେଲା ଦେଖ ତ। 9ଟା ଦେଖ ହେଲା ନି। 8ଟା ହେଇଛେ ଆଉ ଗୁଟେ। ଆର୍ ଗୁଟେ।